ଜୁହାର, ଜୟ ମା ସମଲେଶ୍ୱରୀ ସମସ୍ତଙ୍କୁ। ଆକ୍ଚୁଆଲି କାଲି ବରଗଡ଼ରେ ଯେନ୍ଟା ପୋପା ଅଣ୍ଡରରେ ଗୁଟେ ଯେନ୍ ମିଟିଂଟେ ହେଇଛେ କି ଅଶ୍ଳୀଳତାକେ ନେଇକରି, ଆମର ସମ୍ବଲପୁରୀ ବୋଲେ ପଶ୍ଚିମ ଓଡ଼ିଶାର କଲଚରକେ ନେଇକରି ଯେନ୍ ଜିନିଷଟା ମିଟିଂଟେ ହେଇଛେ, ଆକ୍ଚୁଆଲି ଏଟା ହେବାର ବି ଥିଲା। ଆଉ ଯେନ୍ ଜିନିଷ ବି ଡିସାଇଡ୍ ହେଇଛେ କି ଯେନ୍ଟା ବଡ଼ମାନେ ଡିସିଜନ୍ ନେଇଛନ୍, ସେଥିର୍ଲାଗି ସେଟା ମୁଇଁ ଆକ୍ସେପ୍ଟ କରୁଛେଁ କି ଯେନ୍ଟା ଡିସାଇଡ୍ କଲେନ ସେଟା ତ ହେଇ ସାରିଲାନ। ଆଉ ସେ ଡିସିଜନ୍ର ରେସ୍ପେକ୍ଟ କରୁଛେଁ ମୁଇଁ, ଆଉ ଆଗକେ ବି କରମି। ଆଗରୁ ବି ରେସ୍ପେକ୍ଟ କରିଛେଁ ସମସ୍ତଙ୍କର, ଆଗକେ ବି କରମି। ଆଉ ରହେଲା କାଲି ଆସବାରଟା, ଆକ୍ଚୁଆଲି ମୁଇଁ କଥା ଲାଗିଥିଲି ଦେବେନ ଦାର ସାଙ୍ଗେ, ଆଉ ରାଜୀବ ଦାର ସାଙ୍ଗେ କଥା ଲାଗିଥିଲି, କରଣ ଦାର ସାଙ୍ଗେ କଥା ଲାଗିଥିଲି ଆସବାର୍ ଲାଗି। ମୁଇଁ ବାହାରି ବି ଥିଲି। ଆଉ ନି ଆସି ପାରବାର ରିଜନ୍ ଇଟା କି ଆକ୍ଚୁଆଲି ଦେବେନ ଦା କହିଥିଲେ, ଯେହେତୁ ମୋର୍ ବଲାଙ୍ଗୀରରୁ 52 କିଲୋମିଟର ଘର ଦୂର, ତ ମତେ ଟ୍ରେନ୍ ଲାଗି ନିହାତି ବଲାଙ୍ଗୀର ତକ୍ ବାଇ ରୋଡ ଗଲେ ବାଇକ୍ରେ ହିଁ ଯାଇଥିଲି ମୁଇଁ କାଲି। ଆର୍ ବର୍ଷା ବି ବହୁତ ହେଇଛେ ଆମର ଆଡ଼େ, ଗାଁ ଆଡ଼େ। ଆରୁ ମୁଇଁ ଦେବେନ ଦାକେ ପରଦିନ ରାତି କଲ୍ କରିଥିଲି, ତାଙ୍କର ଫୋନ୍ ବି ସୁଇଚ୍ ଅଫ୍ ଥିଲା, ତ ତାଙ୍କର ସାଙ୍ଗେ କଣ୍ଟାକ୍ଟ ବି ନାଇଁ କରିପାରିଲି। ତ ଦାଦାକେ ମୁଇଁ ଫେର୍ ସକାଲେ ଦାଦା ମତେ କଲ୍ ବ୍ୟାକ୍ କରିଥିଲେ 10 ବଜେ ଆଡ଼େ କି ଭାଇ, ମୁଇଁ ଟ୍ରେନ୍ରେ ପଲେଇ ଆସଲି ନ ବୋଲିକରି। ଆଉ ମୁଇଁ 10 ବଜେ ଯଦି ଘରୁ ବି ବାହାରି ପାରିଥିତି ବୋଲେ ମତେ ଯୋନ୍ ଯୋନ୍ ମତେ ସନ୍ଧ୍ୟା ହେଇଯାଇଥିତା ବରଗଡ଼କେ ପହଞ୍ଚୁନ୍ ପହଞ୍ଚୁନ୍। ତ ମୁଇଁ ହେଥିର୍ ଏଇ ଗୁଟେ ରିଜନ୍ ଲାଗି ଆକ୍ଚୁଆଲି ଆସି ନି ପାରିଲି, ନାହେଲେ ମୁଇଁ ଆସବାର ଥିଲା ଏକା। ଆର୍ ମୁଇଁ ଏଛେନ୍ ରିକ୍ୱେଷ୍ଟ କରମି ପୋପା ଗ୍ରୁପକେ ଏଇ ଜିନିଷ ଲାଗି କି ଯଦି ଇ ଜିନିଷର କିଛି ସଲ୍ୟୁସନ୍ ଅଛେ ବୋଲେ ମତେ ଯେନ୍ତା କହେବେ ମୁଇଁ ହେନ୍ତା କରମି। ଭିଡ଼ିଓ ଖାଲି ଏତ୍କି ଯେ ଯଦି ଡିଲିଟ୍ କରବାକେ ହୁଏ ତ କହି ନାଇଁ ପାରେ, ଡିଲିଟ୍ ତ କରି ନି ହୁଏ, କାଏଁଥିର୍ ଲାଗି ବହୁତ ପରିଶ୍ରମ ଲାଗିଛେ ଗାନାକେ ହିଟ୍ କରାବାର୍ ଲାଗି। ଆରୁ କିଛି ଯଦି ସେ ଗାନା ଭିତରେ ଯେନ୍ ଜିନିଷ ଖରାପ ଲାଗିଛେ ମତେ କହେବେ ହେଲେ ମୁଇଁ ସେ ପାର୍ଟଟା କାଟି ଦେଇ ପାରମି। ଆଉ ନାଇଁ ହେଲେ ମୁଇଁ ଭିଡ଼ିଓଟାକେ ଆପଣ ଯଦି ସବେ କହେବେ ବୋଲେ ମୁଇଁ ଭିଡ଼ିଓଟାକେ ପ୍ରାଇଭେଟ୍ ବି କରିଦେଇ ପାରମି। ଆଉ ଥରେ ମୁଇଁ ଭୁଲ ମାଗୁଛେଁ, ଯେନ୍ ଜିନିଷ ଲାଗି କି ଆମର୍ ପୁରା ପଶ୍ଚିମ ଓଡ଼ିଶାର ଇଣ୍ଡଷ୍ଟ୍ରିକେ ଏତେ ଖରାପ ଲାଗିଛେ। Thank you. ଆମର୍ ସମ୍ବଲପୁରୀ କଲଚର୍ ଲାଗି ଯେନ୍ଟା କି ଅଶ୍ଳୀଳତାକେ ମନା କରା ହଉଛେ, ମାନେ ଗୀତରେ କି ମାନେ ଡ୍ୟାନ୍ସରେ ଯଦି ଅଶ୍ଳୀଳତା ନାଇଁ କରବାର୍ କଥା କହୁଛନ୍, ବହୁତ ବଢ଼ିଆ ଏ। ଆଉ ଏଲେକ୍ସ ବି ତାଙ୍କର୍ ଯେନ୍ ଗୁଟେ ଗୀତ ବନେଇଥିଲେ, ଯେନ୍ଟା କି ମୁଇଁ ଆଗରୁ ବି ଭିଡ଼ିଓ ବନେଇଥିଲି, ସେଥି ଖରାପ ପାର୍ଟ ଅଛେ ବୋଲିକିରି, ଆଉ ସେମାନେ ବି ଆକ୍ସେପ୍ଟ କରୁଛନ୍। ଆଉ ବାକି ଦରକାର ପଡ଼ଲେ ପ୍ରାଇଭେଟ୍ ବି କରିଦେମା କହୁଛନ୍। ଆଉ ଆଗକେ ଖାଲି ଗୀତ ବୋଲିକିରି ନାଇଁ, ଯେନ୍ କମେଡ଼ି ବି କରୁଛନ୍ ଡବଲ୍ ମିନିଂ, ଗୀତ ଡବଲ୍ ମିନିଂ, ଆଉର୍ ଯେନ୍ ଇନଷ୍ଟାଗ୍ରାମରେ ଆସିକିରି ହୁଡ଼ାକୁଦା କରୁଛନ୍ ଜୋରସୋର ନୁ, ମୋର୍ ଆଇଡି ମୁଇଁ ଯାହା କରିପାରିଲି କହୁଛନ୍, ତ ହେମାନଙ୍କୁ ବି ଟିକେ ଧ୍ୟାନ ଦେବାର୍କେ ପଡ଼ବା। ଆମର୍ ମାନେ ମା ବହେନ୍ ପାଖକେ ଯେନ୍ଟା କି ଖରାପ ଭାଷାର ଭିଡ଼ିଓ ମାନେ ନାଇଁ ଯାଏ। ଆର୍ ଜଣେ ଜଣେ ୟୁଟ୍ୟୁବରେ କମେଡ଼ି କରୁଛନ୍, ପୁରା ଟୁକେଲ୍ ମାନକର୍ ସାଙ୍ଗେ ଲାଙ୍ଗୁଏଜରେ ପୁରା କଥାବାର୍ତ୍ତା କରୁଛନ୍, ମା ବହେନ୍ ଧରିକିରି ସେ ଟୁକେଲ୍ ମାନେ ବି ହୁଡ଼ୁଛନ୍। ସେମାନଙ୍କୁ ବି ଧ୍ୟାନ ଦେବାର୍ କଥା, ଯେନ୍ ମାନେ କି ୟୁଟ୍ୟୁବରେ ଛାଡ଼ୁଛନ୍। ଖାଲି ଗୀତ ବୋଲି ନାଇଁ, ସବୁ ଜିନିଷ୍ରେ, ଗୀତ ହେଲା, କମେଡ଼ି ହେଲା, କି ପର୍ସନାଲ୍ ଭିଡ଼ିଓ ବି କିଏ ଛୁଡ଼ି କୁଦିକିରି ଯଦି ଛାଡ଼ୁଛେ, କମେଣ୍ଟ ବି ଯେ ଛାଡ଼ୁଛେ, ସେ ଉପରେ ଟିକେ ଧ୍ୟାନ ଦେବାର୍ କଥା। ଆର୍ ଇ ଜିନିଷଟା ବହୁତ ବଢ଼ିଆ ହେଇଛେ, ଯେନ୍ଟା କି ଆମେ ବି ଆଗରୁ ଚାହୁଁଥିଲୁ, ମୁଇଁ ବି ଚାହୁଁଥିଲି, ହେନ୍ତା କରାହେଇଛେ, ଯେନ୍ଟା କି ଡବଲ୍ ମିନିଂ ଆର୍ ଖରାପ ଗାନା, ତାମାନେ ଆମର ସମ୍ବଲପୁରୀ ଇଣ୍ଡଷ୍ଟ୍ରି ଥି କି ଖରାପ ଡ୍ୟାନ୍ସ ବି ନାଇଁ ବାଜୁ।